ହ୍ୟାଲୋ ଏଭ୍ରିୱାନ୍, ଆଉ ସମ୍ବଲପୁରୀ ମମ୍ ସୁମି ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ, ଇଭେନ୍ ସମସ୍ତେ ଭଲରେ ଅଛୁଁ। ଆଉ ଆଜି ଗୁଟେ ମୋର୍ ପାଖେ ପାର୍ସଲ୍ ଗୁଟେ ଆସିଛେ, ତ ଆପଣମାନଙ୍କୁ ସେୟାର କରିଦଉଛେଁ। ଆଜି ସେ ପାର୍ସଲ୍ ଲାଗି ମୋର୍ ମନଟା ଏତେ ଖରାପ ଲାଗୁଛେ ଯେ ସେ ପାର୍ସଲଟା ଆସ୍ଲା ପରେ ବି ମତେ ଖୁସି ଲାଗ୍ବାନି। କାଏଁଯେ କହୁନ୍? ଜାଣିଛନ୍, ଏଇଟା ସମ୍ବଲପୁରୀ ଡେ ଲାଗି ଆମେ ସମ୍ବଲପୁରୀ ଡ୍ରେସ୍ ମଗେଇଥିନୁ ସମସ୍ତଙ୍କ ଲାଗି। ଦେଖୁନ୍, ଆଜି ଆସିଛେ। ତ ସେଥିର୍ଲାଗି ବୋଲିକିରି ମୋର୍ ମନଟା ଏଇଟା ଦେଖ୍ଲା ପରେ ବି ମତେ ଖୁସି ନାଇଁ ଲାଗ୍ବାନି। କାଏଁଯେ ବୋଲେ ସମ୍ବଲପୁରୀ ଡେ ପଲେଇଗଲା ଆଉ ଆମେ ଏଟାକେ ପିନ୍ଧି ନାଇଁ ପାରଲୁ, ସେଥିର୍ଲାଗି ବୋଲି ବହୁତ ଖରାପ ଲାଗ୍ଲା। ତ ନାଇଁ ପାରଲୁ ହେଲେ ବି କିଛି କଥା ନାଇଁ, ହେଲେ ମୁଇଁ ସମସ୍ତଙ୍କ ଲାଗି ମଗେଇଥିଲି, ତ ଦେଖେଇ ଦଉଛେଁ ଆପଣମାନଙ୍କୁ କାଣା କାଣା ମୁଇଁ ମଗେଇଥିଲି ଯେ। ତ ଖୋଲି ଦେ ଏଇଟା। ଦେଖୁନ୍, ଏଟା ହଉଛେ ଚାରିଟା ପିସ୍ ମଗେଇଥିଲି ମୁଇଁ ସମ୍ବଲପୁରୀ ଡ୍ରେସ୍। ଆଉ ଦେଖୁନ୍, ନିହାରିକା ଲାଗି ବି ମଗେଇଥିଲି, ହେଲେ ସେ ସମ୍ବଲପୁରୀ ଡ୍ରେସ୍ ଆମେ ହେଟା ୟୁଜ୍ କରି ନାଇଁ ପାରଲୁ, କାଏଁଯେ ବୋଲେ ଆସିନଥିଲା ବୋଲିକି। ତ ସେଥିର୍ଲାଗି ବୋଲି ଆଜି ଇ ଡ୍ରେସ୍‌କେ ଦେଖୁଛେଁ ଯେ ହେଲେ ବି ମୋର୍ ମନଟା ଖୁସି ଲାଗ୍ବାନି ମତେ। କାଣା କର୍ମି, ଯେନ୍ ଜିନିଷ୍ ଲାଗି ଆମେ ମଗେଇଥିଲୁ, ସେ ଜିନିଷଟା ହେଇ ନି ପାରଲା ବେଲେ ଆମର୍ ବହୁତ କିଛି ପ୍ଲାନିଂ ଥିଲା ଯେ ଆମେ ଏନ୍ତି କର୍ମୁ, ଫଟୋ ହେମୁ, ତାପରେ ବହୁତ କିଛି ପ୍ଲାନ୍ କରିଥିଲୁ, କିନ୍ତୁ କିଛି ବି ନାଇଁ ହେଇପାରଲା। ସେଥିର୍ଲାଗି ବୋଲି ମୁଇଁ ଆମର୍ ସିଷ୍ଟର୍ ମାନଙ୍କର୍ ଫଟୋ ସମସ୍ତଙ୍କୁ ଆଡ଼୍ କରିକି ମୁଇଁ ଗୁଟେ, ସେ ଗୁଟେ ମୁଇଁ ଫଟୋ ଦେଇ ସେୟାର କରିଦେଇଛେଁ ଆମର୍ ଭଉଣୀମାନଙ୍କର ତରଫରୁ। ତ ଠିକ୍ ଅଛେ, ଆଜି ସମ୍ବଲପୁରୀ ଡେରେ ପିନ୍ଧି ନାଇଁ ପାରଲୁ, କିନ୍ତୁ ବହୁତ କିଛି ଅଛେ ଆଗେ, ବହୁତ ପ୍ରୋଗ୍ରାମ୍ ମାନେ ଅଛେ, ଯେନ୍ତା କି ଆମର୍ ସମ୍ବଲପୁରୀ ମାନେ ଆମର୍ ନୂଆଖାଇ ହେଲା କି ରାକ୍ଷୀ ହେଲା, ତ ୟୁଜ୍ କରି ହେବା। ତ ଏଇଟା ସବୁ ଆମେ ଚାର୍ ପିସ୍ ମଗା ହେଇଥିଲା ସମସ୍ତଙ୍କ ଲାଗି, ମୋର୍ ଲାଗି ଗୁଟେ, ତାପରେ ଗୀତାଞ୍ଜଳି ଲାଗି ଗୁଟେ, ଆଉ ନିହାରିକା ଲାଗି ବି ଗୁଟେ, ଆଉ ନିରୂପା ଲାଗି ଗୁଟେ। ତ ମୁଇଁ ସେଥି ଭିତରୁ ଗୀତାଞ୍ଜଳିକେ ତାକେ ଗୁଟେ ଏଇଟା ଦଉଛେଁ, ଗିଫ୍ଟ କରୁଛେଁ। ଆଉ ଏଇଟା କାଏଁଥି ଲାଗି ଗୀତା? Eating challenge. Eating challenge ଯେନ୍ ଆମେ କରିଥିଲୁ, ସେଥିର୍ ଗିଫ୍ଟ ଏଇଟା ଦେଖୁନ୍, ତାକେ ଗିଫ୍ଟ କରୁଛେଁ। Thank you. Welcome. ଆଉ ତାପରେ ଏଇଟା ହଉଛେ ନିରୂପାର, ନିରୂପା ଲାଗି ଗୁଟେ ମୁଇଁ ଡ୍ରେସ୍ କିଣି ଦେଇଛେଁ। ତ ସେମାନେ ଟିକେ ବିଜି ଅଛନ୍, ଆଉ ତାଙ୍କୁ ଏଇଟା ତାଙ୍କ ଲାଗି ଗିଫ୍ଟ। ତାପରେ ଏଇଟା ନିହାରିକା ଲାଗି, ଏଇଟା ନିହାରିକା ଲାଗି। ଆଉ ଏଇଟା ହଉଛେ ମୋର୍ ଲାଗି। ତ ଆମେ ସବୁ ସମସ୍ତେ ଏକା ସେମ୍ ବ୍ଲାକ୍‌ରେ ହିଁ ନେଇଥିଲୁ, କାଏଁଯେ ବୋଇଲେ ଆମେ ସେଦିନ ଏକାଠି ସମସ୍ତେ ପିନ୍ଧମା ବୋଲିକିରି, ଆଉ ଅନଫର୍ଚୁନେଟଲି ଆସି ନି ପାରଲା। ତ କିଛି କଥା ନାଇଁ, ବହୁତ କିଛି ଆଗକେ ବହୁତ କିଛି ପ୍ରୋଗ୍ରାମ୍ ମାନେ ଅଛେ, ସେଥିରେ ପିନ୍ଧି ହେବା, ଯେନ୍ତିକି ରାକ୍ଷୀ ପୂର୍ଣ୍ଣିମା ହେଲା କି ନୂଆଖାଇ ହେଲା, ସେ ସବୁରେ ଆମେ ୟୁଜ୍ କରିପାରମୁ। କିନ୍ତୁ ଯଦି ମାନେ ସମ୍ବଲପୁରୀ ଡେ ଦିନ ଆସିଥିତା ବୋଲେ ବହୁତ ହି ଖୁସି ଲାଗିଥିତା, କିନ୍ତୁ ଆସି ନାଇଁ ପାରଲା। ଆଉ ନାଇରା ଲାଗି ବି ଗୁଟେ ଅଛେ, ସେଟା ବି ନାଇରା ବି ସେଦିନ ନାଇରା ହେଲେ ନାଇଁ ପିନ୍ଧି। ଦେଖା ତ ଗୀତା ତାର। ଆଉ ଏଇଟା ହଉଛେ ସେମ୍ ବ୍ଲାକ୍ କଲର୍‌ରେ ନାଇରା ଲାଗି ବି ମଗା ହେଇଥିଲା। ये तो नायरा का है। ଏ ଦେଖୁନ୍, ଏଟା ଖୋଲା କରିଦେଇଛେଁ। ଏଇଟା ଛୋଟ ଛୁଆମାନଙ୍କ ପୁରା ବ୍ଲାକ୍‌ରେ ତ ଗୋଟେ ତାହେଲେ ବି ମାନେ ଅର୍ଡ଼ର କରାହେଇଥିଲା। ତ ସେଟା ହଉଛେ କଥା। ଆଉ ତ ଆଜି ବି ଗୁଟେ ଗେମ୍ ଭିଡ଼ିଓ କରାହେଇଛେ, ତ ନେକ୍ସଟ ଭିଡ଼ିଓ ଯେନ୍ଟା ଆସ୍ବା ଗେମ୍ ବାଲା ଭିଡ଼ିଓ ହେବା ଆମର୍। ତ ଦେଖବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଆଉ ଆଜିର ଭିଡ଼ିଓଟା ଆମେ ଇନେ ଏଣ୍ଡ କରୁଛୁଁ। ଦେଖା ହେମା ଫେର୍ ଗୁଟେ ନେକ୍ସଟ ଭିଡ଼ିଓ ଆଉ ନେକ୍ସଟ ଭ୍ଲଗ୍‌ରେ। ତ ଟିଲ୍ ଦେନ୍, ଷ୍ଟେ ଟ୍ୟୁନ୍।